ଗୁଡ୍ ଇଭିନିଂ ଫ୍ରେଣ୍ଡ, ସମସ୍ତଙ୍କେ ଜୁହାର। ଯେନ୍ମାନେ ବି ପହେଲା କରି ମୋର୍ ଭିଡିଓ ଦେଖୁଛନ୍, ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଆଉ ପ୍ରିୟା ଦେ ପ୍ରିଦେବ ଦୁଇଟା ଯାକ ଚ୍ୟାନେଲ୍କେ ୱାଚ୍ କରିବେ। ଦୁଇଟି ଅଲଗ୍ ଅଲଗ୍ ଭିଡିଓ ଗୁଟେ ଗୁଟେ ମୁଇଁ ପୋଷ୍ଟ କରସିଁ। ଦୁଇଟା ଚ୍ୟାନେଲ୍କେ ଯଦି ଆପଣମାନେ ଦେଖିବେ, ମୋର୍ ଭ୍ଲଗ୍ ଭିଡିଓ କଣ୍ଟିନ୍ୟୁ ଆପଣମାନେ ଦେଖଲା ବାଗି ଫିଲ୍ କରବେ। ନା ହେଲେ କିନି, ଇଟା କେବର୍ ଭିଡିଓ, ହେଟା କେବର୍ ଭିଡିଓ, ଇଟା କେନି ଷ୍ଟାର୍ଟ ହେଇଛେ, ସେଟା କେନି ଷ୍ଟାର୍ଟ ହେଇଛେ ବୋଲିକରି ହେନ୍ତା ପୁରା ମାନେ କିଛି ବୁଝି ନାଇଁ ପାରନ୍। ତ ମୁଇଁ କିନି ଇଟା ଭୁରି ଟିକେ ଟିକେ ପଡୁଥିଲା ବେଲକେ ମୁଇଁ ଗୀତ୍ ଗୁଟେ ଗୁନଗୁନେଇ ଗୁନଗୁନେଇ କରି ମୁଇଁ ଆରାମସେ କରି କପଡ଼ା ଲତା ସବୁ ଘିଚି ପକଉଥିଲି। କାରଣ କିନି ଏବେକା ମୁଇଁ ରାନ୍ଧମି ଜଲ୍ଦି ଟିକେ ବୋଲି ଭାବିଥିଲି, ଲେକିନ୍ ସେ ମୋର୍ ଯେନ୍ ଦେଢ଼ ଶାଶ୍ ମାନେ ଆସିଥିଲେ କିନି, ସେମାନେ କହେଲେ ଯେ ଆମେ ନାଇଁ ରହୁନା। ଆରୁ ମାନେ ସଭେ କହେଲୁ, ମା, ବାପା, ସେ ମୋର୍ ଦିଅର୍, ଜେଠେନ୍, ସଭେ ସଭେ କହେଲୁ, ନାଇଁ ଯ, ନାଇଁ ଯ, ଆଜି ରହିଯ ବୋଲି। ବାକି ସେମାନେ ବୋଲଛନ୍ ଯେ ଆମେ ନାଇଁ ରହୁନା, ଆମେ ଯିମୁ ନା, 2-3 ଦିନ୍ ହେଇଗଲା ବୋଲିକରି। ତ ଏକ୍ଚୁଆଲି ଯେନ୍ ଦିନ ମତେ ଜର୍ ଆନଲା କିନି, ବହୁତ୍ ଜର୍ ଆନଲା, ହେଦିନ ଆସିଥିଲେ ବୋଲ। ତ ମୁଇଁ ତ ହେଦିନ ଗୁଟେ ଦିନ ଉଠଲି ବି ନାଇଁ ଜାନିଛ, ହେଦିନ ଆସିଥିଲେ। ତ ଇନ ମୁଇଁ କପଡ଼ା ଲତା ସବୁକେ ଘିଚି ପକାନି, ଗୁଣିଆ ଭୁରି ଟିକେ ଟିକେ ଗଲୁଥିଲା ବେଲକେ, ଆରୁ ସବୁ କପଡ଼ା ଲତାକେ ରଖିଦେଲି। ତାର୍ ପରେ କାଠ ଟିକେ କିନି ଦେବ୍ ମାନେ ଚିରି ଦେଇଥିଲେ ବୋଲ ତ, ଛୋଟ୍ ଛୋଟ୍ କରି ଚିରି ଦେଇଥିଲେ ବଡ଼୍ ବଡ଼୍ କାଠକେ। ତ ହେଟା ବି ଇନ ଖରାରେ ଥିଲା ବେଲକେ ମୁଇଁ କିନି ଭୁରି ଗୁଟେ ଗୁଟେ ଗୁଣିଆ ଟାଇପ୍ର ଏନ୍ତା ଗଲୁଥିଲା, ପୁରା ଭୁରି ତ ନାଇଁ ସେ, କୁଣା ଭୁରି ଯେନ୍ ନାଇଁ କହେସନ୍ କେଁ, ହେନ୍ତା ବାଗି ଗଲୁଥିଲା। ତ ମୁଇଁ ଇଟାକେ ରଖି ପକାନି, ସବୁ କାଠକେ ବି ନେଇ କରି। ଆରୁ ଭିଡିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି। ତ ଇ ସବୁ କାଠ କିନି ଛୋଟ୍ ଛୋଟ୍ ନା କଲେ କିନି ଜଲେ ନାଇଁ, ବହୁତ ମୁସ୍କିଲ୍ ସେ ଜଲସି କହ। ତାର୍ ପରେ ଆମେ ଆସ୍ନୁ ବସ୍ ଷ୍ଟପ୍କେ, ଆରୁ ଇନ ବସେଇଦେନୁ, ଡାଇରେକ୍ଟ ତାକର୍ ଗାଁ ପଲେଇ ଯାଏସନ୍। ଇ ବସ୍ରେ ଗଲେ କିନି ଡାଇରେକ୍ଟ ତାକର୍ ଘରକେ ଆର୍ ଡାଇରେକ୍ଟ ଆମର୍ ଘରକେ। ରାନ୍ଧି ଦେମି ବୋଲି ଭାବିଥିନି, ଲେକିନ୍ କାଁ କରବ, ଏତେ ହରବର ତରବର ଯେ କିନି କହନି ନା, ନାଇଁ ରହି ପଲାଲି। ଚାଲ ନା, ଚାଲ ହେତ୍କି ନା। ତ ଆମେ ଟିକେ ଗନୁ, ମାଚିସ୍ ଗୁଟେ ଘିନିକରି ଆସିଛୁଁ। ତ ଆପଣମାନେ କିନି, ମାନେ ଇଣ୍ଟରନେଟ୍ ଏତେ ଭାଇରାଲ୍ କିନି ଉର୍ଫି ଜାଭେଦ୍ ବାଲା ଫେସ୍ ପ୍ୟାକ୍ ନାଇଁ କେଁ, ଏତେ ଭାଇରାଲ୍, ଏତେ ମାତ୍ରାରେ, ଆରୁ ଏତେ ଲୋକ୍ ଭଲ୍ ବୋଲୁଛନ୍ ଯେ ମତେ ବି ଇଚ୍ଛା ଲାଗୁଛେ। ମୋର୍ ସ୍କିନ୍ ପୁରା କଲା କଲା ହେଇଯାଉଛେ। ତ ମୁଇଁ ଭାବୁଛେଁ ମୁଇଁ ବି ଟ୍ରାଏ କରମି, ଆର୍ କେନ୍ତା ରିଜଲ୍ଟ ବାହାରିବା ଜରୁର୍ ସେ କହେମି। ଯ ଗୋ ଯ, ଘିନି ଯ, ଯ। ଆମେ ତ ଘିନି କରି ଆସୁଛୁ ନା ଅଂଶିକା। ତାରପରେ ରନ୍ଧା ବଢ଼ା କର୍ମା। ପହେଲା ଚାଲନ୍। କୁହଲାରେ ରାନ୍ଧବାର୍ ଯୋଗୁ ଏକ୍ଚୁଆଲି କିନି ସ୍କିନ୍ ମୋର୍ କଲା ହେଇଯାଉଛି ବାଗି ଲାଗୁଛି। ଏଟା ମାନେ ସବୁ ଦେଖ। ଫେସ୍ ତ ଉର୍ଫି ଜାଭେଦ୍ ବାଲା ଫେସ୍ ପ୍ୟାକ୍ ବନାମା ଚାଲନ୍। ମୁଇଁ ଆପଣମାନଙ୍କ ସାଙ୍ଗେ ଟ୍ରାଏ କରମି। ମାନେ ସଭେ କିନି କହୁଛନ୍ ଯେ କିନି ବହୁତ ଭଲ୍, ତାର୍ କପଡ଼ା ଯେନ୍ତା ବି ହେଇଥିବା କି ତାର୍ ଫେସ୍ ପ୍ୟାକ୍ ବହୁତ ଭଲ୍, ବହୁତ ସଫ୍ଟ ଲାଗୁଛେ ସ୍କିନ୍, ବହୁତ କ୍ଲିନ୍ ଲାଗୁଛେ, ଗ୍ଲୋ ଦଉଛେ, ବହୁତ ସାରା ଜିନିଷ୍ ମୁଇଁ ଦେଖିଛେଁ। ତ ମତେ ବହୁତ ଦିନରୁ ଇଚ୍ଛା ବି ଅଛେ। ଏକ୍ଚୁଆଲି ମୁଇଁ 2 ମାସ୍ ହେଲା ଦେଖତେ ଆସୁଛେଁ। Viral, viral, trending, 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 viral, viral. ତ ଚାଲନ୍ ଫିର୍ ଆଜି ଫାଇନାଲି ଟ୍ରାଏ କର୍ମା ଆମର୍ ଫେସ୍ରେ। ଉର୍ଫି ଜାଭେଦ୍ ବାଲା ଫେସ୍ ପ୍ୟାକ୍ ଚାଲନ୍ ଫିର୍ ବନାମା ଆରୁ ଲଗାମା। ମୁଇଁ ବି ବହୁତ ଏକ୍ସାଇଟେଡ୍ ଅଛେଁ ଯେ ସତେ କେନ୍ତା ବନବା ବୋଲିକରି। ଇନ ଆମର୍ ଅଂଶିକା ଆର୍ ବେଙ୍ଗଟି ଦୁଇ ଜଣ କିନି କେତେ ଛୋଟ୍, ମାନେ ଅଂଶିକା ଆରୁ ବେଙ୍ଗଟି କିନି 3 ବର୍ଷ ନାଇଁ ପୁରବାର୍ ତାଲି, ଫିର୍ ବି କିନି ବେଙ୍ଗଟି ଟିକେ ମୋଟା ମୋଟି ଅଛନ୍ ବେଲକେ କିନି ଆମର୍ ଅଂଶିକା ନୁ ବି ବଡ଼୍ ଦିଶସନ୍ ଜାନିଛ। ଆରୁ ଆମର୍ ଅଂଶିକା ଆର୍ ବେଙ୍ଗଟି ପୁରା ଦୁଇ ଜଣ ପୁରା ସମାନ। ତ ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ପହେଲା ତ ମୁଇଁ ଫେସ୍ ୱାଶ୍ କରି ପକାମି, ପଣ୍ଡ୍ସର ଫେସ୍ ୱାଶ୍ ୟୁଜ୍ କରସି। ମୁଇଁ ଆର୍ କେନ୍ ଫେସ୍ ୱାଶ୍ ବି ନା ଲଗାହେଁ ବଲ ତ। ମତେ ମୋର୍ ମୁହୁଁରେ ଯେତେବେଲେ ଡାର୍କ ସ୍ପଟ୍ ମାନେ ବାହାରି ବସଲା କିନି ମତେ ବହୁତ ପୁରା ଇଟା ଲାଗଲା। ତ ଇନ ତାପରେ ଭଲସେ କରି ପୁରା ରେତି ରେତି ସଫା କରିଦେଲି, ମୁହୁଁରେ ଯେତେ ମଇଲା ଥିଲା ସବୁ ସଫା ହେଇଗଲା। ତ ତାପରେ ମୁହୁଁକେ ଧୁଇ ପକାଲି, ଆରୁ ଧୁଇଲା ପରେ ବି ଆପଣମାନେ ଦେଖୁଛନ୍ ମୋର୍ ମୁହୁଁ ପୁରା କଲାକେ କଲା ହିଁ ଦିଶୁଛେ, ଆରୁ ଟିକେ ଢୁସମା ନାଇଁ ଦିଶସି କେଁ, ଢୁସମା ବୋଲସନ୍ ଯେନ୍ତା ନାଇଁ କେଁ, ହେନ୍ତା ଟାଇପ୍ର ନାଇଁ ଦିଶସି, ପୁରା ଚକ୍ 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 ଟାଇପ୍ର ନାଇଁ ଦିଶବାର୍। ତ ଫେସ୍ ପ୍ୟାକ୍ ଲଗାଲା ପରେ ଆପଣମାନେ ହିଁ କହେବେ ଯେ କାଣା ଠିକ୍ ଆର୍ କାଣା ଭୁଲ୍ ବୋଲି। ତ ଇଟା କିନି ମୁଇଁ କଥା ହଉଥିଲି ଜଣଙ୍କ ସାଙ୍ଗେ ଫୋନ୍ରେ, ସୁଭଦ୍ରା ଯୋଜନା ପଇସା ପଡୁଛେ କି ନା ପଡବାର୍ ବୋଲିକରି। ତ ଇନ ଟିକେ ବାଗି ମହୁ ନେଇଥିଲି, ତାପରେ ଟିକେ ବାଗି ନେଇଥିଲି କଫି ଆରୁ ମୁଲତାନୀ ମିଟ୍ଟି। କଫି ବି ପୁରା ପ୍ୟାକେଟ୍ ନାଇଁ ବୋଲ ତ, ଜଷ୍ଟ ଟିକେ ବାଗି ଖାଲି ନେମି, ବହୁତ ସାରା ନାଇଁ ନିଏ। ତ ଇଟା କିନି ଚକୋଲେଟ୍ ପୁରା ସେ ଡାର୍କ ଚକୋଲେଟ୍ ବାଗି ବାସ୍ନା ଦେସି, ଲେକିନ୍ ଖାଇଲେ କାଁ କାଜି କଡ଼ବା ଲାଗ୍ସି ଯେ କିଜାନି। ଲେମ୍ବୁ ନାଇଁ ନି ମୁଇଁ, ମୋର୍ ସ୍କିନ୍ରେ ଟିକେ ଜଲ୍ଲା ବାଗି ଫିଲ୍ ହଉଛେ ଏବେ, ଆଘ ନାଇଁ ହଉଥିଲା। ଖାଲି ଟମାଟୋ ନେଇଛେଁ, ଲେମ୍ବୁ ବି ସେନ ଥିଲା ବୋଲ ତ ଦିଆ ହେଇଥିଲା, ଲେକିନ୍ ମୁଇଁ ଟମାଟୋ ଦେନି ଖାଲି, ଲେମ୍ବୁ ନାଇଁ ଦି। ତାର୍ ପରେ ଚାଉଲ୍ ଟିକେ, ଅରୁଆ ଚାଉଲ୍ କିନି ଫୁଲେଇ କରି ମୁଇଁ ରଖିଦେଇଛେଁ, ସେଟାର ପାଏନ୍ ଇଟା ଦେଖନ୍ ପୁରା ଟିକେ ଇ କରିଦେମି, ଆରୁ ଇଟାର ପାଏନ୍ ଟିକେ ଦେମି ବଲ ତ, ଯେନ୍ଟା କି କହେସନ୍ ଯେ କିନି ସବୁଦିନ ପରି କିନି ଚାଉଲ୍ ଧୁଇଲା ପାଏନ୍ରେ ଯଦି ମୁହୁଁ ଧୁଇଲେ କିନି ସେଟା ପୁରା ମାନେ ସ୍କିନ୍‌କେ ଗ୍ଲୋ କରସି ବୋଲିକରି ମୁଇଁ ଏନ୍ତା ଇଣ୍ଟରନେଟ୍‌ରେ ତ ଆଜକାଲ୍ କାଣା କାଣା ଭାଇରାଲ୍ ନାଇଁ ହଉଛେ, ହେ କିନି? ତ ଇନ ତାପରେ ମୁଇଁ ଭଲସେ ମିକ୍ସ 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 କନି ଆର୍ ମୁହୁଁ ସାରା ଲଗେଇ ପକାମି। ତ ଜଣେ କିନି କମେଣ୍ଟ କରିଥିଲେ, କହୁଥିଲେ ତମର୍ ଗାଡ଼ି କେତେ ଟଙ୍କା ଦେଇଥିଲ ବୋଲିକରି, ଯେନ୍ଟା ଆମର୍ TVS ନାଇଁ କେଁ, ତ ସେଟା କିନି 72,000 ଟଙ୍କା। ଯଦି ଆମେ ତୁରନ୍ତ ପଇସା ଦେଇକରି ଘିନଲେ କିନି 72,000 ଟଙ୍କା, ଆମେ ଇନଷ୍ଟଲମେଣ୍ଟରେ ଆନିଥିନୁ ତ ଆମକେ ଲକ୍ଷେ ଟଙ୍କା ଗୁଲା ଗୁଲା ପଡ଼ିଥିଲା। ଲେକିନ୍ ସବୁ ପଇସାକେ ଯଦି ଅଲରାଉଣ୍ଡ ମିଶାଲେ କିନି 1,10,000 ଆମର୍ ଗାଡ଼ିର ପଡ଼ିଛେ। କାରଣ ଯେନ୍ ଟାଇମ୍‌ରେ ମୁଇଁ ଇନଷ୍ଟଲମେଣ୍ଟ ଭରୁଥିନି କିନି, ସେତେବେଲକେ time to time, date to date ପୁରା ମାନେ କଲ୍ କଲ୍ ହେଇକରି ବି ମୁଇଁ ଭରି ଦଉଥିଲି କିନି, ଯାହିଁରୁ ବି ଆନିକରି। ଲେକିନ୍ ଯେତେବେଲେ ମୁଇଁ ନାଇଁ ଭରବାର୍ କିନି, ଯଦି ଗୁଟେ ମାସ୍ ଯଦି ନାଇଁ ଭରବ, ଦିନେ ଦୁଇ ଦିନ ବି ଯଦି ଲେଟ୍ କରବ ବଏଲେ କିନି ସେଟା 3400 ଟଙ୍କା ନେସି। 2700 ଟଙ୍କାର କିନି 3400 ଟଙ୍କା ନେସି, ତ କେତେ ଟଙ୍କା ଇନଷ୍ଟଲମେଣ୍ଟ ବଢ଼ିଗଲା କହ? ତ ହେନ୍ତାରେ କିନି 1,10,000 ପାଖାପାଖି ଏନ୍ତା ପଡ଼ିଥିଲା। ତ ସେ ଗାଡ଼ିକେ ଫେର୍ ସେତ୍କି ଭିତରେ ବି ଦୁଇଥର ବନ୍ଧା କରି ସାରଲେ ନା, ସେ ଇନଷ୍ଟଲମେଣ୍ଟ ଭରବାର୍ ଭିତରେ ଫେର୍ 6 ମାସ୍ କେନ୍ତା ଅଛେ ବୋଲିକରି କହୁଥିଲେ। ତ ମୁହୁଁରେ ତ ଲଗେଇ ପକାଲି, ହାତ୍ ମୋର୍ କଲା ହେଇଯାଇଛେ, ତ ହାତ୍‌ରେ ବି ଟିକେ ଲଗେଇ ପକାସି ବୋଲଛେ, ସେ କଲା ଗଞ୍ଜ ମାନେ ମାଞ୍ଜି ମାଞ୍ଜି ନାଇଁ କେଁ କଲା ହେଇଯାଇଛେ। ତ ମୁଇଁ ଭାବୁଛେଁ ଟିକେ ହାତ୍‌ରେ ବି ଲଗେଇ ପକାସି, ଫେର୍ ହାତ୍ ବି ଗୁରା ହେଇଯିବା। ଯେନ୍ ମାନେ ଟିକେ କଲା ଥିସନ୍ କି, ମତେ ସଭେ କହେସନ୍, ତୁଇ ତ ଏତ୍କି ଗୁରା ଅଛୁ, ତୋର୍ ଏତ୍କି ଗୁରା ଥିଲେ କିନି ଆମେ ପାଉଡର୍ ବି ନାଇଁ ଲଗାତୁ, ସାବୁନ୍ ବି ନାଇଁ ଲଗାତୁ। ମୋର୍ ସାଙ୍ଗମାନେ ବି କହେସନ୍, ଜାନିଛ, ତମର୍ ଏତ୍କି ମୁଇଁ ଗୁରା ଥିଲେ କିନି ଆମେ ତ ସାବୁନ୍ ବି ନାଇଁ ମାଖ୍‌ତୁ ବୋଲିକରି। ତ ମତେ ଲାଗ୍‌ସି ଯେ ମୁଇଁ କଲା ଅଛେଁ, ସେମାନେ କହେସନ୍ ଯେ ତମେ ଗୁରା ଅଛ, ଆମେ କଲା ଅଛୁ। ଆମର୍ ନନୀ କହେସନ୍ ଯେ ମନୁ ଆର୍ କିଏ ଗୁରା ଅଛେ। ତ ଆମର୍ ନନୀ ଏତ୍କି ଗୁରା ହେଲେ ତ ମୁଇଁ ସତେ ବି ସାବୁନ୍ ନାଇଁ ଲଗାତି। ତାପରେ ଇଟା ଶୁଖବାର୍ ଲାଗି ୱେଟ୍ କର୍ମା, ସେତେ ଟାଇମ୍ ଭିତରେ ରନ୍ଧା ବଢ଼ା ବି କରି ପକାସି। ତ ଇନ ଜୁଏ ଧରାନି, ତାପରେ ଅନ୍ଧାନ ଆସିଲା ପରେ ଚାଉଲ୍ ଟିକେ ବି ଲଗେଇ ପକଉଛେଁ, ଜଲ୍ଦି ଜଲ୍ଦି ସାରି ଦେସି, ଭିଡ଼ିଓ ଟିକେ ହେଇଯିବା ଆମର୍, ହେ କିନି? ତ ବସ୍ ସେଟା ଥିଲା କଥା। ଆରୁ ଉର୍ଫି ଜାଭେଦ୍ ବାଲା ଫେସ୍ ପ୍ୟାକ୍ ପରେ ବୁଆ ହେନ ତାପରେ ଶୁଖି ଯାଇଥିଲା ନା, ମୁହଁ ବି ମୋର୍ ଚଡ଼ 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 କରୁଥିଲା। ତ ମୁଇଁ କାଣା କଲି, ପହେଲା କିନି ଟୁଆଲ୍‌କେ ଢାକି ହେନି, କାରଣ ନାଇଁ ହେଲେ ଡ୍ରେସ୍‌ଟା ମୋର୍ ଅବସ୍ଥା ହେଇଯିବା। ତାର୍ ପରେ ମୁଇଁ ଷ୍ଟାର୍ଟ କନି ଓଲ୍ କପଡ଼ାଟେ କନି, କଟନ୍‌ର କପଡ଼ା ଇଟା, ଯେନ୍ଟା କି ଆମେ ସବୁଦିନ ରଗଡ଼ି ଘଷି ହେସୁଁ କି ଘର୍ ଘୁରା ପୁଛା ପୁଛି ନା କରସୁଁ ଗାଁ, କି ଗ୍ୟାସ୍ ପୁଛା ପୁଛି ଏନ୍ତା କାମ୍ ମାନେ ହେସି, ଇ ଟିସୁ ପେପର୍ ଟାଇପ୍‌ର କାମ୍ କରସି ବୋଲେ ତ ସବୁ ଅଲରାଉଣ୍ଡର କାମ୍ କରସି। ତ ତାର୍ ପରେ ମୁଇଁ ଇଟାକେ ପୁଛବାର୍ ଷ୍ଟାର୍ଟ କନି, କାରଣ ମୁହୁଁକେ ନାଇଁ ଧୁଏଁ, ଯଦି ମୁହୁଁକେ ଧୁଇମି ବୋଲେ ଫେର୍ ମଇଲା ସବୁ ଯିବା କି ନାଇଁ ଯିବା, ମୁଇଁ ଗୁଟେ ଏନ୍ତା ବୋଲେ ତ ସେନ ଯେନ୍ତା ଯେନ୍ତା ଥିଲା କିନି ମୁଇଁ ହେନ୍ତା ହେନ୍ତା କରୁଥିନି। ଯେନ୍ତା ଟିକେ ଟିକେ କିନି ମୁଇଁ ସଫା କରି ଆସ୍ଲି ନେଗା, ମତେ ଫିଲ୍ ହଉଥିଲା ଯେ ମୋର୍ ସ୍କିନ୍‌ଟା ପୁରା ଚିକନ୍ ଫିଲ୍ ହଉଛେ। ଆରୁ ଯେତେବେଲେ ମୁଇଁ ଭିଡ଼ିଓ ଏଡ଼ିଟ୍ କରୁଛେଁ, ଯେତେବେଲେ ଆପଣମାନେ ଭିଡ଼ିଓ ଦେଖୁଛନ୍, ଏତେବେଲକେ ବି କିନି 24 ଘଣ୍ଟା କମ୍ପ୍ଲିଟ୍ ହେଇ ସାରଲାନ, ଫିର୍ ବି ମୋର୍ ଗାଲ୍ ମାନେ କିନି ମତେ ଫିଲ୍ ହଉଛେ ଚିକନ୍ ଚିକନ୍ ଟାଇପ୍‌ର, ବାକି ମତେ ଚିକନ୍ ଲାଗୁଥିଲା। ତ ଇନ ପୁରା ମାନେ ସବୁ ବାଟେ ଯେତେ ବି ଓଲ୍ କପଡ଼ା କନି ସେଟାକେ ପୁଛି ପୁଛି ଆନଲି ମୁହଁ ସାରା ବୋଲ ତ। କେତେ ଫେର୍ ଡ୍ରେସ୍ ପୁରା ଓଲ୍ ହେଇଯାଏସି କିନି, ହେଥିର୍ ଲାଗି ମୁଇଁ ଏନ୍ତା କନି। ତ ଦେଖନ୍, ଫିର୍ ଆପଣମାନେ ନିଜେ କହନ୍ ଯେ ମୋର୍ ସ୍କିନ୍ ଟିକେ ଗ୍ଲୋ କଲା କି ନାଇଁ ଯେ, ମୁଇଁ ତ ନା କହିପାରେଁ ଯେ ମତେ ତ ହେନ୍ତା ଟିକେ ନାଇଁ ଲାଗବାର୍, ବାକି ମତେ ଗାଲ୍ କିନି ମତେ ଲାଗୁଛେ ଯେ ଚିକନ୍ ଚିକନ୍ ଟାଇପ୍‌ର ହେଇଯାଇଛେ ବୋଲିକରି। ତ ବସ୍ ସେଟା ଥିଲା କଥା। ଆର୍ ଆଜି ହଉଛେ 19 ତାରିଖ, ଯେନ୍ ଦିନ କି ମୁଇଁ ଭିଡ଼ିଓ ପୋଷ୍ଟ କରୁଛେଁ। ଆରୁ ଆଜି କିନି ଆମର ସମ୍ବଲପୁର, କଳାହାଣ୍ଡିର ଜଣେ କିନି ଏନ୍ତା ଟିକଟକ୍ ଷ୍ଟାର୍ କହେମି, ସୋସିଆଲ ମିଡ଼ିଆ କ୍ରିଏଟର୍ ଯେନ୍ ରୁକସାନା ବାନୋ ଥିଲେ କିନି, ତାଙ୍କର୍ ଡେଥ୍ ହେଇଗଲା। ତ ସକାଲୁ ମୁଇଁ ଯେତେବେଲେ ଦେଖିନି, ମତେ ବହୁତ ଖରାପ ଲାଗଲା। ଆରୁ ମୁଇଁ ଯେତେବେଲେ ଦେଖିନି କିନି, ମତେ ମାନେ କାହାର୍ ଜୀବନକେ କେତେବେଲେ ବିଶ୍ୱାସ ନାଇଁ ନା ଏନ୍ତା ଲାଗଲା। କେନ୍ କେତେବେଲେ ବଞ୍ଚିଥିବା, କେନ୍ କେତେବେଲେ ମରିଥିବା କିନି, କିଛି ଗ୍ୟାରେଣ୍ଟି ନାଇଁ ନା ଏନ୍ତା ଲାଗଲା ମତେ, ଜାନିଛ। ତ ବହୁତ ଖରାପ ଲାଗଲା। ଆରୁ ବହୁତ ଭଲ୍ ଟୁକିଲଟେ ଥିଲେ। ତ ଭଗବାନ ପାଖେ ମୁଇଁ ଏତ୍କି ପ୍ରାର୍ଥନା କରମି, ଯେନ ଥିଲେ ବି ତାକର୍ ଆତ୍ମାକେ ଶାନ୍ତି ମିଲୁ। ତାପରେ ମୁଇଁ ଏଲୋଭେରା ଜେଲ୍ ଟିକେ ଲଗେଇଥିନି, କାରଣ ମୋର୍ ମୁହଁ ବହୁତ ଚଡ଼ଚଡ଼ି ଯାଉଥିଲା, ହେଥିର୍ ଲାଗି ଏଲୋଭେରା ଜେଲ୍ ଟିକେ ଲଗେଇଥିଲି। ତାର୍ ପରେ ସିନ୍ଦୁର ଟିକେ ଲଗେଇଥିନି, ଆର୍ କିଛି ବି ନା ଲଗାବାର୍। ଦେଖନ୍, ମୋର୍ ସାମ୍ନା ବାଟର୍ ବାଲ୍ ପୁରା କେତେ ଭିତରକେ ଝଡ଼ି ଗଲା ନାନି, ପୁରା ଚନ୍ଦା ହେଇଗଲା ନା। ତ ତ୍ରାୟାର ଆଜକାଲ୍ ଭଲ୍ ବାହାରୁଛେ ବୋଲିକରି ଦେଖଉଛେ, ତ ତ୍ରାୟାର କେନ୍ତା ବାହାରୁଛେ ଯେ କିଜାନେ, ମୁଇଁ ତ ମୁହଁକେ କେନ୍ ବତରେ ଦେଖୁଛେଁ ଯେ କହ ନାଇଁ ରେ ବୁଆ। ହେ, no lipstick, no makeup, no ପାଉଡରରେ କେନ୍ତା ଦିଶୁଛେଁ ମୁଇଁ, ଦେଖନ୍ ଖାଲି। ଆରୁ ଏବେକା ଲିପଷ୍ଟିକ୍ ଟିକେ ଲଗେଇ ପକାନି, ହାଲକା ହାଲକା ବସ୍ ଖାଲି ଲିପଷ୍ଟିକ୍ ଟିକେ ଲଗେଇ ପକାନି। ତ ସରଲା। ଆପଣମାନେ ଜରୁର ସେ କହନ୍ ମତେ କେନ୍ତା ଲାଗୁଛେ ଯେ, ଆପଣମାନେ ହିଁ ଜାନବେ, ମୁଇଁ ତ ନାଇଁ ଜାନି ପାରବାର୍ ବୋଲ ତ। ତାର୍ ପରେ ଏବେକା ମସଲା ମୁସଲି ଟିକେ ବାଟ୍ମି। ତ ଯେହେତୁ ମାଛ୍ ରାନ୍ଧମି କିନି, ମାଛ୍ ଛନା ହେଇଛେ ବେଲକେ ତ ରାନ୍ଧମି। ଆପଣମାନେ ମୋର୍ ଗଲା ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଭିଡ଼ିଓ ଯାଇକରି ଦେଖିବେ ବେଲେ ସେନ ଜାନବେ। ତ ମାଛ୍ ଟିକେ ଛାନିଥିଲୁ ବଲ ତ, ତ ହେଟା ବହୁତ ସାରା ଆମେ କାଁ କର୍ମା ହେନ୍ତା ଭାବନି ଆର୍ ଫେର୍ ଏବେ ଟିକେ ବାକି ରାନ୍ଧମି। ତ ଇନ ପିଆଜ୍, ଲେସୁନ୍, ଜିରା, ଧନିଆ ଇଟା ସବୁ କରି ଠୁଲାମି ଆର୍ ଗ୍ରାଇଣ୍ଡରରେ ବାଟି ପକାମି। ବଡ଼ି ବେଲ୍ ଟିକେ ବାଟୁଛେଁ, ବଡ଼ି ବେଲ୍ ଟିକେ ରାନ୍ଧୁଛେଁ। ବଡ଼ି ବେଲ୍ ଟିକେ ସରବା ବେଲେ ମୋର୍ ଭିଡ଼ିଓ ଟିକେ ବି ବନବା, ଆର୍ ବଡ଼ି ବେଲ୍ ଟିକେ ସାର୍ମି ବେଲେ ତ ମୁଇଁ ଫେର୍ ପଢ଼ାପୁଢ଼ି ଟିକେ କର୍ମି। କାରଣ ଛୁଆ ପିଲା ସମ୍ଭାଲି କରିକିନା କିନି ପଢ଼ାପୁଢ଼ି କରବାଟା ବହୁତ ମୁସ୍କିଲ୍ ହେଇଯାଉଛେ। ମାନେ ଟୋଟାଲି ନାଇଁ ହେଇ ପାରବାର୍ ଜିନିଷ ମୁଇଁ, ହେନ୍ତା ପୁରା କାମ୍ ହେଇଯାଉଛେ। ତ ଇନ ମିର୍ଚା ଦୁଇଟା ମଗେଇ ପଠେଇଥିନି ଶଙ୍ଖ ଘରକେ, କାରଣ ଆମର୍ ତି ମିର୍ଚା ଥିଲା ବହୁତଟେ, ଆରୁ ମୁଇଁ ସେଟାକେ ଡବା ଭିତରେ ଭରି ଦେଇକରି ଆମର୍ ଗାଁ ଯାଇଥିତି କିନି, ତ ମୁଇଁ ଭାବନି 2-4 ଦିନରେ ପଲେଇ ଆସ୍ମି। ତ ଧୀରେ ଧୀରେ ରହୁ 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 ପୁରା ମାସେ 1.5 ମାସ ହେଇଗଲା। ତ ଆସ୍ଲା ବେଲକେ କିନି ସେ ମୋର୍ ମିର୍ଚା ପୁରା ଖୁକଡ଼େ ଖୁକଡ଼ା କରି କେନ୍ତା ହେଇଯାଇଥିଲା ନା, ତ ସେଟାକେ ଫିକିଦେନି। ଆର୍ ମୁଇଁ ଦୁକାନ୍କେ ଯାଇକରି ବି ଘିନିକରି ଆନି ନାଇଁ ପାରୁଛେଁ, ଗଲେ ବି ପାସରି ଯାଉଛେଁ। ତ ହେଟା ଟିକେ ମଗେଇ ପଠେଇଥିନି ଅଂଶିକାକେ, ମାଗି ମୁଗା କରି ବି ଆମେ କାମ୍ ଚଲେଇ ଦେସୁଁ। ଆମର୍ ଘରେ ହେନ୍ତା କିଛି ନାଇଁ ନା ବଲ ତ, କାର୍ ଘରନୁ କେନ୍ କାଣା ଆନ୍ଲା, କେନ୍ କାହାକେ ଦେଲା, ହେନ୍ତା କିଛି ଆମେ ହିସାବ୍ ବି ନାଇଁ ରଖୁଁ। ମାନେ ଆମେ ତିନ୍ ଦେହେରେନ୍ ଜେଠେନ୍ ବଲ ତ, ସବୁବେଲେ ହି ପଟି ପୁଟା କରି ରହେସୁଁ। ତାପରେ ଇନ ଦେଖନ୍, ଗୁଟେ ପ୍ୟାକେଟ୍ ଭିତରେ ଗୁଟେ ହି ଆଲୁ ଚିପ୍ସ ମତେ ଦଉଛନ୍ ଯେ କାଁ କହେମି ମୁଇଁ। ତାର୍ ପରେ ଦୁଆରେ ଯଦି ରାନ୍ଧମି ନିକେ ମତେ ଉଠ୍ ବସ୍, ଉଠ୍ ବସ୍ ଅଥା ଲାଗିଯାଏସି। ଘାଏ ଘରକେ ଯିବ, ଘାଏ ଆନବ, ଘାଏ ଇଟା ଆନବ, ଘାଏ ହେଟା ଆନବ, ଏନ୍ତା ପୁରା ଟେନସନ୍। ତ କେତେ ଥର ହେଲେ ବର୍ଗୁଥିବ ହେ କିନି ସେ ଲୋକକେ ବି, ଘରେ ଅଛନ୍ ବେଲକେ ବି। ତ ଟିକେ ଟିକେ ଏବେକା ମସ୍କା ମାରୁଛନ୍, ତ 2-4 ଦିନ ଦେଖୁଁ କାଣା ହଉଛେ ଯେ। ତାପରେ ଇନ ତେଲ୍ ବହୁତ ଗରମ ହେଇଯାଇଥିଲା ନା, ତ ପୁରା ନାଇଁ କହନା, କୁହୁଲା ପୁରା ମୁହଁକେ ପାଟି ଦଉଥିଲା। ଇ ସବୁ କୁହୁଲାରେ ରାନ୍ଧଲେ ଏଖା କିନି ମଣିଷଟା କଲା ହେସି ଏନ୍ତା ଲାଗ୍ସି। ତାପରେ ବଟା ମସଲା ଦେଇଦେନି, ସୋରଷୋ ନାଇଁ ଦେଇଥିନି ଆଜ୍, ବାଟଲା ବେଲକେ ମୁଇଁ ପାସରି ଯାଇଥିନି, ଆରୁ ଫେର୍ ପଛେ ସୋର୍ ଗଛେ ସୋରଷୋ ନାଇଁ ଦେନି ରେ, ଟେଷ୍ଟ ଲାଗ୍ବା କି ନାଇଁ ଲାଗ୍ବା ବୋଲି। ଲେକିନ୍ ଯେତେବେଲେ ଖାଏଲେ ହେତେବେଲେ ହିଁ ଜାନି ହେବା ଟେଷ୍ଟ କାହାର ହାତେ କାଣା। କିଛି କିଛି ତୁନ୍ କିନି ନୁନ୍ ସାଙ୍ଗେ ପରଝି ଦେଲେ ବି ସ୍ୱାଦ୍ ଲାଗ୍ସି, ଆର୍ କିଛି କିଛି ତ 56 ପ୍ରକାର ଜିନିଷ୍ ମିଶାଲେ ବି ସ୍ୱାଦ୍ ନାଇଁ ଲାଗେ, ହେ କିନି? ତ ଇନ ମସଲା ଗୁଣ୍ଡ ଦେନି, ମାନେ ହଲ୍ଦି ଗୁଣ୍ଡ ଦେନି, ଆର୍ ତାର୍ ପରେ ବଟା ମସଲାକେ କରି ଭଲସେ କରି କଷିଦେଲି। କଷିଦେଲା ପରେ ଇନ ଟମାଟର୍ ଦେନି, ତାପରେ କିନି ନୁନ୍ ଦେଇଦେଲି। ମୁଇଁ ସାଙ୍ଗେ ସାଙ୍ଗେ ହିଁ ନୁନ୍ ଦେଇଦେସି, ନାହେଲେ ଭେଜା କେନ୍ତା ସିଝବା, ହେ କିନି? ଆମର୍ ବାଟେ ଭେଜା କହେସୁଁ, ଆପଣମାନେ ତ ଟମାଟର୍, ପାତଲ୍ ଘଣ୍ଟା, ପା ଘଣ୍ଟା, କାଁ କାଣା ଏନ୍ତା କହେସନ୍, କେନ୍ ଜାଗାରେ କିଛି ବି କହେସନ୍। ତାପରେ ଇନ ମାଛ୍ ପିସ୍ କିନି ଅଧା ଦେଇଦେନି ବୋଲ ତ ନାନୀକେ, ନିଅ ତମେ ହେନ ରାନ୍ଧବ, ଆର୍ ତମେ ତ ନାଇଁ ବୋଲଛ ବେନି, ଆର୍ ଅଧାକେ ମୁଇଁ ରାନ୍ଧନି ବୋଲ ତ। ମୁଡ୍ ଗୁଟେ ପିସ୍ ଆର୍ ଲେଞ୍ଜ ଗୁଟେ ପିସ୍ ଆରୁ ଖଣ୍ଡ ତିନ୍ଟା କି ଚାର୍ଟା ଏନ୍ତା ରଖନି, ବାକି ସବୁ ଦେଇଦେନି। ତ ଭାଗେ ଭାଗେ ଆକ୍ଚୁଆଲି ଭାଗ୍ କନୁ ନା ବୋଲ ତ, ଆମେ କମ୍ ହିଁ ଆନିଥିନୁ କିନି, ଦୁଇ ଜଣର ଲାଗି ଆନିଥିନୁ, ବାକି ତ ସଭେ ଚିକେନ୍ ଖାଏସୁଁ ବୋଲିକରି ବୋଲ ତ। ଫାଇନାଲି ସରିଗଲା। ମୋର୍ ସ୍କିନ୍ ସତେ ଗ୍ଲୋ କରୁଛେ ବାଗି ଲାଗୁଛେ ମତେ ବାବୁ। ଆପଣମାନଙ୍କୁ ସତେ ଲାଗୁଛେ କେନ୍ତା ଯେ ମୁଇଁ କହି ନାଇଁ ପାରେ, ବାକି ମତେ ଫିଲ୍ ହଉଛେ। ଯେ ଆସି ମୋର୍ ଚେନ୍ ପିନ୍ଧମି, ଟୁଟା ଖାଲି ଖାଲି ଦିଶୁଛି ନି। କିଛି ଗୋଟେ ନେଇ ଯଦି ଲଗେଇଥିବ ପୁରା ଉନା ଉନା ଦିଶୁଥିସି। ତ ପାଏନ୍ ଟିକେ ଆନି ଆସିଥିନି, ରାନ୍ଧି ତ ସାର୍ମି ଇଟା। ଆଜ୍ ବେଲ୍ ଥୋ ତ ସରିଗଲା, ବାକି ସବୁଦିନ କିନି ଅନ୍ଧାର ହେଲେ ସରସି। ଆଜ୍ ରନ୍ଧା ବସେଇ କରି ଇଆଡ଼ିକେ ଫେର୍ ମୁଇଁ ଷ୍ଟାର୍ଟ କଲି ନି ମୋର୍ ଭିଡ଼ିଓ ପୋଷ୍ଟ କରା, ବାକି ତ ଭିଡ଼ିଓ ପୋଷ୍ଟ କରି ସାରଲେ ଇ କରସି। କୁକୁଡ଼ା ପଟେ ବେଟି ନେଇକରି ଖାଇଦେଲା ନା। ଇ ଗଞ୍ଜା କିନି ଗୁଟେ କୁକୁଡ଼ା ମାଂସ ପିସ୍, ମୋର୍ ମାଛ୍ ପିସ୍ ଗୁଟେ କିନି ଖାଇଦେଲା। ଇ ଗଞ୍ଜା ଖାଇଦେଲା। ଥରେ କିନି ଖାଏଲା ଆର୍ ଫେର୍ ତରା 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 ହଉଛି। ଦେଖୁଛ? କାଣା କଲି, ଘରକେ ଗନି, ମାନେ ସେ ଜିରା ଧନିଆ ସବୁ ଡବା ପତର ରଖିଦେବାର୍ ଲାଗି, ଇଆଡ଼କେ ବାହାରୁ ବାହାରୁ କିନି ପିସେ ବେଟି କରି ଛୁଟି ଦେଇଥିଲା ନା। କାଁ କରବ ଏତି? ହେ ବୁଆ, କାଲି ସତେ ନୁନ୍ କେତନି କେତେ ଖାଇନି ବୋଲିକରି ଆଜି ମତେ ଟିକେ ଭଲ୍ ଲାଗୁଛେ। ବିପି ଲୋ ପ୍ରୋବ୍ଲେମ୍ ଗୁଟେ ବି କିନି ବଡ଼ା ଟେନସନିଆ ଜିନିଷଟେ ନି। ସୋ, ମୁଇଁ ଇନା ଖାଉଛେ କାଁକିର୍ ନୁନ୍ ସାଙ୍ଗେ। ତ ମୁଇଁ ହେତେବେଲେ ନୁନ୍ ଏକ୍ଚୁଆଲି ଇ କରିଥିନି ବୋଲ ତ। ତ ନୁନ୍ ସାଙ୍ଗେ ଖାଉଛେଁ। କାଁକିର୍ ଖାଲି ନୁନ୍ ତ ଖାଇ ନି ପାର, ଲେକିନ୍ ବେଶୀ ନୁନ୍ ଖାଇବାଟା ବି ଭଲ୍ ନାଇଁ ସେ ନି। ବେଶୀ ଯଦି ନୁନ୍ ଖାଇବ ବୋଲେ ଫିର୍ ଜାନିଛନ୍ ତ କାଣା ହେବା ଯେ, ପିରୁମ୍ ହେବା। କେତେ କେତେ ସାରା କୁକୁଡ଼ାରେ, ପୁରା ଗଞ୍ଜା ମାନେ ଖାଲି ବଡ଼ ବଡ଼ଟା। ତ ଚାଲନ୍ ଫେର୍ ଟିକେ ପରେ ମୁଇଁ କଥା ହେମି ଆପଣମାନଙ୍କର ସାଙ୍ଗେ, କାରଣ ପଢ଼ାପଢ଼ି ଟିକେ ବି କର୍ମି। ଟିକେ ପରେ କଥା ହଉଛେଁ। ହଁ, ଆଜି କିନି ଜଣଙ୍କର ବର୍ଥଡେ ଥିଲା, ମୟଙ୍କ ବାଗ। ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ଆଜି ହଉଛେ 19 ତାରିଖ, ତ ଆଜି ତାଙ୍କର ବର୍ଥଡେ। ତ ହ୍ୟାପି ବର୍ଥଡେ। ଭଗବାନ କରୁ ସବୁବେଲେ ଖୁସ୍ ରୁହ ତମେ, ଆର୍ ସବୁବେଲେ ଭଗବାନଙ୍କର ଆଶୀର୍ବାଦ ସବୁବେଲେ ତୁମର ଉପରେ ଥାଉ। ତ ମାଛ୍ ଝୋଲ୍‌ର କଲର୍ କେନ୍ତା ଲାଗୁଛେ ଆପଣମାନଙ୍କୁ, କେନ୍ତା ଦିଶୁଛେ କହନ୍, ଜରୁର୍ ଜରୁର୍ ସେ କହନ୍। ପୁରା ଟେଷ୍ଟି ହେନ୍ତା ବନି ବି ଥିଲା ଜିନିଷ, ପୁରା ଟେଷ୍ଟି। ତାପରେ କିନି ମୁଇଁ 1.5 ଘଣ୍ଟା ଲେଖିଛେଁ, ବସ୍ ଲେଖ୍ସି ଆର୍ କାଣା କରିପାରମି, ବାକି ତ କିଛି ହାତେ ହୁଏ ନାଇଁ। ତାପରେ ଲେଖା ଲୁଖି ସାରଲା ପରେ କିନି ନ ମୁଇଁ ସବୁ ପିଆଜ୍, ଟମାଟର୍, ମିର୍ଚା ଦେଇକରି ବନେଇଥିଲି। ଆରୁ ଇନ ଆମର୍ ଘରେ ଡେଗ୍ ଏତେ ବତରେ ଚାଲୁଥିଲା ଯେ କିନି ମୁଇଁ ଆର୍ କାଣା କହେମି। ରସ ଜାମୁ ଡାଲି, ରସରକେଲି ଇଟା ସବୁ ଚାଲୁଥିସି ଡେଗ୍ ଆମର୍ ଘରେ ଯେତେବେଲେ ଟିଭି ନାଇଁ ଚାଲେ। ତ ଇନ ଅଂଶିକା ଆର୍ ମୁଇଁ ଶୁନୁଥିନୁ, ଆୟୁ କିନି କାନ୍ଦୁଥିଲା ମୁଇଁ ନାଇଁ ପଢ଼େଁ ବୋଲିକରି। ତ ମୁଇଁ ତାହାକେ ପଢ଼ାଲା ବେଲକେ କିନି ସେ କାନ୍ଦି କାନ୍ଦି ଭଟାକେ ପଲାଲା। ଇନ ଅଂଶୀ ମୁଇଁ ଦୁଇ ଲୋକ୍ ବାହାରେ ପଢ଼ନୁ, ଘରକେ ଆସ୍ନୁ। ଇନ ଅଂଶିକା କାଣା ମାନେ ସବୁ ଖୁଜୁଥିଲା, ହେ ଦେଖ ଇଟା ମୋର୍ ଘଣ୍ଟା, ଇଟା ହେ, ହେଟା ହେ ବୋଲିକରି ସେ ବାହାର୍ କରୁଥିଲା। ତାର୍ ପରେ ତାହାକେ କହେନି ଇଟା ମାନେ ରଖିଦେ କଲେ କଲେ, ଫେର୍ ନାହେଲେ ମୂଷା ସମ୍ବା, ତାଲା ମାରିଦେ ବୋଲିକରି କହେନି। ଆର୍ ମୁଇଁ ଇନ ଖାସି ଖିକ୍ରି ହେଇଯାଉଥିନି ଆର୍ ଭିଡ଼ିଓକେ ଇନ ଏଣ୍ଡ କରିଥିନି। ମୁଇଁ ରହେସିଁ, ବାଏ।